ଇଟା ସକାଲର 7 ବଜିଛେ ଆଉ ମୁଇଁ ଇଟା ମହାରାଜା ଢାବାରେ ଶୋଇଥିଲି, ଯେନ୍ଟା ବିରକନିରେ ପଡ଼୍ସି, ରାୟପୁର ବିରକନିରେ। ଆଉ ଏଟା ମୁଇଁ ଏଖେନ୍ ଉଠିଛେଁ, ଆଉ ଏଖେନ୍ ବାହାରି ଯିବି। ଏଠି ମୋର୍ ଗାଡ଼ି ଲାଗିଛେ। ଇଆଡ଼େ ଗାଡ଼ି ସବୁ ଫୁଲ୍ ହେଇଯାଇଥିଲା ପାର୍କିଂରେ। ଅଧା ଗାଡ଼ି ଭାଗିଦେଲେ ନା, ଅଧା ଅଛନ୍ ନା। ପୁରା ଏଇଟା ଫୁଲ୍ ହେଇଯାଇଥିଲା ପାର୍କିଂ ସବୁଆଡ଼େ। ମୋର୍ ଗାଡ଼ି କାହିଁ ଭିତରେ ଲଗେଇଥିଲି। ମୋର୍ ଗାଡ଼ି ବି ପୁରା ଗାଡ଼ି ଫୁଲ୍ ଥିଲା। ଢାବାର ଉପର ଆଡ଼େ ବି ଗାଡ଼ି ଲାଗିଛି। ଆଉ ବି ଗାଡ଼ି ଥିଲା, ବାକି ଗାଡ଼ି ପୁରା ଭାଗିଦେଲେ ନା। ଏଟା ମୁଇଁ ଲୋଡ଼ିଂ କରବାର୍ ଲାଗି ଯାଉଛେଁ, ଏଟା ଖାଲି ଗାଡ଼ି ନେଇକରି। ରାୟପୁର ଆଉ 50 କିଲୋମିଟର ପଡ଼୍ସି, 50-60 କିଲୋମିଟର। ରାୟପୁରର ଆମର ମା ସମୁନ୍ଦର ନଦୀ ଗୁଟେ ପଡ଼୍ସି, ଏ ନଦୀକେ ଏଖେନ୍ ପାର୍ କରୁଛେଁ ଏଟା। ଲେଫ୍ଟ ସାଇଡ୍ ଆଡ଼େ ଅଛେ, ଏଟା ବ୍ରିଟିଶ ଅମଲର ବ୍ରିଜ୍ ଆଏ, ଯେନ୍ଥି ଗାଡ଼ି ଏଖେନ୍ ନି ଚଲବାର୍, ବନ୍ଦ ହେଇଯାଇଛେ। ନାଗପୁର ଇନୁ 319 କିଲୋମିଟର, ରାୟପୁର ଦେଖଉଛେ 40 କିଲୋମିଟର। ଇଟା ମୁଇଁ ଛତିଶଗଡ଼ର ରାଜଧାନୀ ରାୟପୁର ପହଞ୍ଚି ଯାଇଛେଁ। ଆଉ ଇଟା ବହୁତ ବଡ଼ ସିଟିଟେ, କାଏଁ ଇଟା ରାଜଧାନୀ ଆଏ ଛତିଶଗଡ଼ର। ମତେ ସିଟି ପାର୍ କରବାର୍ ଲାଗି କମ୍ ସେ କମ୍ 30 କିଲୋମିଟରକେ 1.5ରୁ 2 ଘଣ୍ଟା ଲାଗିଯିସି। ଆଉ ଇ ଫୋର୍ ଲେନ୍ର ମଝିରେ ପୁରା ପିଲର୍ ଦେଇ ଦେଇଛନ୍। ଆଉ ମଝି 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 ବଡ଼େ ବଡ଼େ ଗଛ ସବୁ ହେଇଯାଇଛେ। ମୁଇଁ ଓଡ଼ିଶାରୁ ରାୟପୁର 400 କିଲୋମିଟର ସଫର କରଲିନେ, କାଏଲ୍ ବାହାରିଛେଁ। ମତେ ଆଉ ଯିବାର ଅଛେ କମ୍ ସେ କମ୍ 800 କିଲୋମିଟର, ମୁମ୍ବାଇର ଜଲଗାଁव। 1200 କିଲୋମିଟରର ସଫର ହେସି ମୋର୍, 1200-1300 କିଲୋମିଟର ପର୍ ଟ୍ରିପ୍ରେ। ଇଟା ମୁଇଁ ରାୟପୁରର ସିଟି ପାର୍ ହଉଛେଁ। ବିରାଟ ବଡ଼ ସିଟିଟେ। ମତେ ରାୟପୁର ହେଇକିରି ଠିକ୍ ଲାଗ୍ସି, କାଏଁଯେ କହିଲେ ଇଟା ହିଁ ସବୁ ଜାଗାରେ ଏନ୍ତା ଫ୍ଲାଏଓଭର ବନି ଯାଇଛେ, ଯେନ୍ଟା ମୁଇଁ ଫ୍ଲାଏଓଭର ଉପରେ ଭାବୁଛେଁ। ଯେତ୍କି ବି ଆମର ଟ୍ରାନ୍ସପୋର୍ଟ ଗାଡ଼ି ଗୁଡ଼ା ଚଲସି, ସବୁ ଫ୍ଲାଏଓଭର ଉପରେ ଭାଗସନ୍। ମୁଇଁ ଇଟା ରାୟପୁରର ମେନ୍ ଛକ୍ ଜାଗା ପହଞ୍ଚି ଯାଇଛେଁ ଏଖେନ୍। ଇଟା ଆମର ଯେନ୍ଟା ଟାଟିବନ୍ଧ କହେସନ୍, ଏନେ ସାତ ଆଠଟା ଛକି ପଡୁଥିଲା, ବାକି ଏଖେନ୍ ଫ୍ଲାଏଓଭର ବନେଇ ଦେଇଛେ, ଆଉ ବହୁତ ଜାମ୍ ଲାଗୁଥିଲା ତ ଜନା ନି ପଡ଼େ। ଯେନ୍ଟା ବିଲାସପୁର ଯିବା, ରାୟଗଡ଼ ଯିବା, ଏଦିକେ ଆମର ଜବଲପୁର ଯିବା, ଆଉ ସିଧା ଗଲେ ଆମର ଦୁର୍ଗ, ଭିଲେଇ, ନାଗପୁର। ଫ୍ଲାଏଓଭର ବନେଇ ଦେଇଛେ ତ ଏଖେନ୍ ଏନେ ଜାମ୍ ଫେର୍ ନି ଲାଗବାର୍, ଆଉ ରାସ୍ତାଟା ଜନା ନି ପଡ଼ବାର୍, ଏଟା ଟାଟିବନ୍ଧ ହେ କି କେନ୍ତା। ଇଟା ରାୟପୁର ମଝିଟା ଯେତ୍କି ଦୂର ଅଛେ ସିଟିଟା, ପୁରା ମଝିରେ ଏନ୍ତା ପିଲର ଦେଇ ଦେଇଛନ୍, ଯେନ୍ତା କି ଆମର ଲୋକ୍ ବି ଯାଇ ନି ପାରନ୍ ଆର ଫାଲେ, କି ସାଇକେଲ, ମୋଟର ସାଇକେଲ ବି ଯାଇ ନି ପାରନ୍। ପୁରା କମ୍ ସେ କମ୍ 30-40 କିଲୋମିଟର ମଝିରେ ଏନ୍ତା ପିଲର ଅଛେ। ସିଟି ଭିତରେ ଯେତ୍କି ବି ଫ୍ଲାଏଓଭର ବନିଛେ, ମଝି ଯେନ୍ତା ଟ୍ରାଫିକ୍ ଜାଗା ମାନକେ ଏନ୍ତା ଲୁହାର ବ୍ୟାରିକେଡ୍ ଟାଇପ୍‌ର ଲଗା ହେଇଛେ। ଏନ୍ତା ବ୍ୟାରିକେଡ୍ ଟାଇପ୍‌ର ଲଗା ହେଇଛେ ଏଟା ଲୁହାର। ଏଟା ସିଗ୍ନାଲ ଚାଲୁ ହେଇଗଲା ଆମର ରାୟପୁର ସିଟି ଭିତରେ। ତ ହାଲକା ଫୁଲକା ଜାମ୍ ଲାଗୁଛେ। ମୋର୍ ଆଗେ ଗାଡ଼ି ଅଛନ୍, ସିଗ୍ନାଲ ଚାଲୁ ହେଇଛେ, ବାକି ସିଗ୍ନାଲଟା ଜନା ନି ପଡ଼ବାର୍, আগর ସିଗ୍ନାଲଟା ଲାଇଟ୍ ଜଲୁଛେ। ଏଟା ରାୟପୁର ସିଟି ଲାଷ୍ଟ ହେବାର୍ ଲାଗି ଯାଉଛେ, ଆଉ ବେଶୀ ଦୂର ନିନ, 5-7 କିଲୋମିଟର ଅଛେ। ତ ଯେତ୍କି ବି ଟ୍ରାଫିକ୍ ଜାଗା ଥିଲା, ଫ୍ଲାଏଓଭର ବନିଛେ, ତ ସବୁ ଜାଗାରେ ଏନ୍ତା ଲୁହାର ମାନେ ବ୍ୟାରିକେଡ୍ ଟାଇପ୍‌ର ବନା ହେଇଛେ, ଯେନେ ଟ୍ରାଫିକ୍ ଜାଗା। ବାକି ଲାଗ୍ବା ଯେ ସେମ୍ ଟୁ ସେମ୍, ମାନେ ଯେନ୍ ବ୍ରିଜ୍, আগর ବ୍ରିଜ୍ ଯେ ବି ଯେନ୍ ଟ୍ରାଫିକ୍ ଏନ୍ତା ଇଏ ଅଛେ, ଫ୍ଲାଏଓଭର ବନିଛେ, ହେଟା ବି ଏନ୍ତା ପୁରା ସେମ୍ ଟୁ ସେମ୍ ବନା ହେଇଛେ। ଏଟା ଫ୍ଲାଏଓଭର ଉପରେ ବି ଏନ୍ତା ମାନେ ମଝି ଟିକେ ଜଙ୍ଗଲର ରାସ୍ତା ଏ, ଯେନ୍ଟା କି ସେ ପାଖର ଲୋକ୍ ଇ ପାଖେ ଆସି ନି ପାରନ୍, ସେ ପାଖର ଲୋକ୍ ଇ ପାଖେ ଯାଇ ନି ପାରନ୍। କାଁଜେ ବହୁତ ଟ୍ରାଫିକ୍ ଚଲସି। ଏଖେନ୍ ତ ସକାଳ ଟାଇମ୍ ଥିଲା ତ ଏତେ ଭିଡ଼ ନି ଥାଇ, ବାକି 8, 9, 10 ବଜି ଗଲେ ଏଟା ପୁରା ବହୁତ ବିଜି ରହେସି। ଯେନ୍ଟା ମତେ 1.5 ଘଣ୍ଟାର ରାସ୍ତା କମ୍ ସେ କମ୍ ନି ହେଲେ 2.5 ଘଣ୍ଟା, 3 ଘଣ୍ଟା ଲାଗିଯାଏସି ସିଟି ପାର କରବାର୍ ଲାଗି, ବହୁତ ଟ୍ରାଫିକ୍। ଇଟା ମୁଇଁ ରାୟପୁର ସିଟି ଲାଷ୍ଟ ସିଗ୍ନାଲ ନେ ଅଛେଁ, ଆଉ ରାୟପୁର ସିଟି ଏଖେନ୍ ସରଲା ଇଟା। ଇଟା ଆମର୍ ଦୁର୍ଗର ବାଇପାସ୍ ଟୋଲ୍ ଗେଟ୍ ଷ୍ଟାର୍ଟ ହେଇଗଲା ଇଟା। ଇଟା ଦୁର୍ଗର ଟୋଲ୍ ଗେଟ୍ ମୁଇଁ ପାର୍ କରୁଛେଁ ଏଖେନ୍। ପୁରା ସୁନ୍ଦର ମତେ। ମୁଇଁ ଓଡ଼ିଶାନୁ ଲଗଭଗ ଇଟା 600 କିଲୋମିଟର ପଲେଇ ଆସିଲିନେ। ଆଉ ମତେ 600 କିଲୋମିଟର ଯିବାର ଅଛେ। ହେଲେ ମୁଇଁ ମୁମ୍ବାଇରୁ ଜଲଗାଁવ ପହଞ୍ଚି ଯିବି, ଯେନେ ମୋର୍ ଗାଡ଼ି ଘରେ ଅଛେ। ଯେତ୍କି ବଡ଼ ବଡ଼ ସିଟି ମାନେ ସବୁ ଫ୍ଲାଏଓଭର ଏନ୍ତା ବନି ଯାଇଛେ, ଟ୍ରାଫିକ୍ ଟିକେ କମ୍ ପଡ଼୍ସି ଫ୍ଲାଏଓଭର ଲାଗି। ଇଟା ଛତିଶଗଡ଼ର ରାଜନାନ୍ଦଗାଁव, ମାନେ ନାଁଟା ବି ବହୁତ ସୁନ୍ଦର ଅଛେ। କେଲା ଏକ ଦର୍ଜନ ଦୀଜିଏ, 60 ବାଲା, ଆଉ ସେଉ ଦୀଜିଏ। ସେଉ କିତନା? ଆଧା କିଲୋ ଦୀଜିଏ। ଏଟା ଫଲ୍ ଦୁକାନ ଅଟକିଛେ, ଏଟା ରାଜନାନ୍ଦଗାଁୱରେ। ମୋର୍ ଲୋଡ଼ିଂ ପ୍ରୋଗ୍ରାମ କାଏଲ୍ ଅଛେ, ତ ମୁଇଁ ଇଟା ହେ ହିସାବ ଟିକେ ମକେ ଯାଇକେ ଲାଗ୍ବା। ଆଉ ଏନୁକେ 600, 650 କିଲୋମିଟର ହେବା। ଆଉ ମୁଇଁ ଇଟା ଅଲରେଡ଼ି ପଲେଇ ଆଇଛେଁ, 550 କିଲୋମିଟର ଲଗଭଗ ପଲେଇ ଆଇଛେଁ।